ତତେ ବି ଜୁହାର ଆର୍ ତୋର ସେଟାକେ ବି ଜୁହାର। ନାଇଁ ବାବା, ନାଇଁ, ମୁଇଁ ନି ଚଲେ। ଜଣା ଚାଲିଛେ, ହେବା, ହେବା। ବାବୁରେ, କାଣା ହେଇଛେ? ରାମର ଶଲା, ରାମର ଶାଲୀ, ରାମର ଶାଶ, ରାମର ସବୁ ଶଶୁର ବି। ଯେ ଗୁଟେ କଥା ରେ ବାବୁ, କାଣା ହେଇଛୁ? ହଁ, ହଁ। ଏ ବାବୁ, ହଁ, ହଁ। କାଣା ହେଇଛେ କଥାରେ ଜାଣିଛୁ କେଁ? ଯେ ମା କେ ଡାକଲେ ବି ଶୁନସନ୍। ହଁ, ହଁ। ଆରେ ନାଇଁ ଡାକଲେ ବି ଶୁନସନ୍। ବେଶ, ବେଶ। ହେଲେ କାଣା ହେଇଛୁ? କାଣା ହେଇଛେ? ଆଜି ଏଡ଼େ ବଡ଼ ସମାଜରେ ଆମେ ବସିଛୁ। ହଁ, ହଁ। କାହାର ଲାଗି? ମାର ଲାଗି। ମାର ଲାଗି। ବାବୁରେ, ହଁ, ହଁ। ଆଜି ଇ ଦୁନିଆ ଦେଖି ପାରିଛୁ କାହାର ଲାଗି? ମାର ଲାଗି। ତେଣୁକରି କାଣା ହେଇଛେ? ଏ ବାବୁ, ମାର ନାଁଟା କେଡ଼େ ମଧୁର, କେଡ଼େ ମିଠା। ବାବୁରେ, ଥରେ ଯେ ମାର ନାଁ ଧରିଛେ, ଏ ବାବୁ, ଯେ ଥରେ ମାର ନାଁ ଧରିଛେ, କେତେ ପୁଣ୍ୟ ଅର୍ଜନ କରିଛେ ସେ ବୁଝି ପାରିଛେ କେଁ? ବାବୁରେ, ତେଣୁକରି କଥାରେ ଅଛି, ଏ ବାବୁ, ମାର ମମତା ପଣତ ଛାଇ, ସୁଖ ଦୁଃଖ ଦୁନିଆର ଆସରା ସେହି। ତେଣୁକରି କାଣା ହେଇଛେ? ସେ ମାର ପଣତ କାନି ଯଦି ଆମର ମୁଡ ଉପରେ ଅଛେ, ବାବୁରେ, ଯେତେ ବି ବାଧା ବିଘ୍ନ ହେଲେ ସବୁ ଟଳି ଯିବା। ଏ ବାବୁ, ହେଲେ କାଣା ହେଇଛେ? ଇଟା କାଏଁ ଦୁନିଆ ରେ ବାବୁ? ଇଟା ମାୟାର ଦୁନିଆ। ମାୟାର ଦୁନିଆ। ମିଛର ଦୁନିଆ। ହଁ। ଏ ବାବୁ। ଇଟା ଖାଲି ମିଛ ଦୁନିଆ ନାଇଁ। ହଁ, ହଁ। ଇଟା କଲି ଯୁଗ ରେ ବେଟା, କଲି। ଇଟା ହଉଛେ କଲି ଯୁଗ। ଇଟା ହଉଛେ କଲି କେ ଯୁଗ ବାଲା। ଅର୍ଥାତ୍ କଲି କେ ଯୁଗ। କଲି କେ ଯୁଗ। ହଁ, ନାଇଁ। ହାତେ ମାପି ଚାଖଣ୍ଡେ ଚାଲ ବୁଲୁଛି। ଚାଖଣ୍ଡେ ବାଲା କାଣା କାଁଡ଼େ ବୋଲବୁ? ହଏ, ହଏ। ହେଟା ନୁହେଁ କଥା। ହଁ। ତେଣୁ କାଣା ହେଇଛେ? ଆଜି ନେ ବାପା ମା ମାନେ ସମସ୍ତେ ବସିଛନ୍। ହଁ, ହଁ। ଏ ବାବୁ, ଆମେ କଥାଟି ବୁଝାବାକେ ପଡବା ଏ ମନୁଷ ମାନଙ୍କୁ। ହଁ। କାହାକେ ବୁଝାମା? ମନୁଷ ମାନକେ। ହଁ, ହଁ। ତେଣୁକରି କାଣା ହେଇଛେ? ହଁ। ଦିନେ ନାଇଁ ପାରୁଛୁ ନାମ ଧରି ରେ, ଦିନେ ନାଇଁ ପାରୁଛୁ ନାମ ଧରି ରେ ମନା, ଏ ମନା, ରେ ମନା କୃଷ୍ଣ ମୁରାରୀ। ଆରେ କେନ୍ ନାମ କେ ଧରମି ରେ ବୁଆ? ଦେଖୁ ଦେଖୁ ଦିନ ଯିବା ସରି, ଆରେ ମୂଢ଼ ମନ, ଏ ଦେଖୁ ଦେଖୁ ଦିନ ଯିବା ସରି ରେ ମନ, ଏ ମନ, ରେ ମନ, ନେ ପାରଲୁ ଧରି। ମୋର ପାଖେ ଅଛନ୍ ସତେ ହରି, ଏ ମୋର ସାଙ୍ଗେ ଅଛନ୍ ସତେ ହରି ରେ ମୁଇଁ, ରେ ମୁଇଁ ଯିମି କାଁ ତରି। ବୋଲେ ମୋର୍ ନାଁ କେନ୍ ନି ଧରୁନ? କିଏ? ତୁଇ। ବାବା, ତୋର୍ ସାଙ୍ଗେ କଥା ହେଲି, ହଁ, ହଁ। ବାର୍ତ୍ତା ହେଲି, ଦୁଃଖର୍ ସୁଖର୍, ହାନି ଲାଭ, ଭଲ୍ ମନ୍ଦ ସବୁ ଯାକର୍ ହେଲା। ହଁ। ଆର୍ କେନ୍ କୃଷ୍ଣ କେ ଭଜମି? ତୁଇ ତ ମୋର୍ ଲାଗି କୃଷ୍ଣ ଆଏ। ଏ ମୁଇଁ ହରି, ମୁଇଁ ହରି, ଇହାଦେ ଖାଇବୁ କୁରକୁରି। କୁରକୁରି? ହଁ, ଦେଇଛନ୍ ଭାଇ। ଆମେ କୁରକୁରି ଖାମୁ ଗୋ। ଖାଇସୁ। ଆମେ କୁରକୁରି ଖାମୁ। ବାବୁରେ। ତେଣୁକରି କାଣା ହେଇଛେ? ତୁଇ ତୋର ଭାଇ କେ ହେଲୁ ଭଗାରୀ, ତୁଇ ତୋର ବୁଆ କେ ଦେଲୁ ପାସୋରି ରେ ମନା, ଏ ମନା ନେ ପାରଲୁ ଧରି। ଏଟାକେ ଭଲ୍ କରି ଟିକେ ଦିମାଗରେ ଲଗା। ମୁଇଁ ଲଗାମି? ହଁ। ଠିକ୍ କହୁଛୁ। ହଁ। ଦିନେ ନାଇଁ ପାରୁଛୁ ନାମ ଧରି, ଦିନେ ନାଇଁ ପାରୁଛୁ ନାମ ଧରି ରେ ମନା, ଏ ମନା, ରେ ମନା କୃଷ୍ଣ ମୁରାରୀ। ଦେଖୁ ଦେଖୁ ଦିନ ଯିବା ସରି, ଦେଖୁ ଦେଖୁ ଦିନ ଯିବା ସରି ରେ ମନା, ଏ ମନା ନେ ପାରଲୁ ଧରି। ତୁଇ ତୋର ଭାଇ କେ ହେଲୁ ଭଗାରୀ, ତୁଇ ତୋର ଭାଇ କେ ହେଲୁ ଭଗାରୀ ରେ ମନା, ଏ ମନା, ରେ ମନା ନେ ପାରଲୁ ଧରି। ବାବୁରେ ଗଣେଶର, କେଡ଼େ ଦୁଃଖେ ମା ବୁଆ ଜନମ କଲେ। ହଁ, ହଁ। ହେଲେ ସେ ମା ବୁଆ କାଁ ଦୋଷ କରିଥିଲେ ଯେ ମା ବୁଆକେ ତୁଇ ତଡ଼ି ଦେଲୁ ଘରୁ? ହଁ, ହଁ। ଏ ବାବୁ, ହଁ। ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରଲୁ ଚିହ୍ନି ରେ, ଏ ମନ, ତାହାକୁ ନି ପାରଲୁ ଚିହ୍ନି। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରଲୁ ଚିହ୍ନି ରେ, ଏ ମନ, ତାହାକୁ ନି ପାରଲୁ ଚିହ୍ନି। ଗର୍ଭଧାରୀ ମାକେ ଘରୁ ତଡ଼ି। ଦେଲୁ, ନେଇ ଦେଲୁ ତିରି ପାନି ରେ, ଏ ଦିନେ ନେଇ ଦେଲୁ ତିରି ପାନି। ଗରବଧାରୀ ମାକେ ଘରୁ ତଡ଼ି ଦେଲୁ, ନେଇ ଦେଲୁ ଅରନ ପାନି ରେ, ଏ ଦିନେ ନେଇ ଦେଲୁ ଅରନ ପାନି। ବାବୁରେ, କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରଲୁ ଚିହ୍ନି। ଗରବଧାରୀ ମାକେ ଘରୁ ତଡ଼ି ଦେଲୁ, ନେଇ ଦେଲୁ ଅରନ ପାନି। ହେଲେ କାଣା ହେଇଛେ? ଯେନ୍ ମା ତତେ 10 ମାସ 10 ଦିନ ତାର ଗର୍ଭରେ ଧରିକି ଜନ୍ମ କରିଥିଲା, ସେଇ ଗର୍ଭଧାରିଣୀ ମାତାକେ କାଁ କଲୁ? ମାଝିର ଭୁଲେ ପଡ଼ିକରି ଘରୁ ତଡ଼ି ଦେଲୁ ମାକେ, ଥିର୍ ପାନି ଦେବାର୍ ଲାଗି ମନା କରିଦେଲୁ। ହେଲେ କାଣା ହେଇଥିଲା? ଏ ବାବୁ, ଯେତେବେଲେ ମାର ପେଟରେ ଥିଲୁ, ହେ ମା ଦିନେ ହେଲେ ତତେ ଭୁକେ ରଖିଥିଲା? ବାବୁରେ, ସେ ପେଟର କଥା ତ ଛାଡ଼, ଯେତେବେଲେ ତୁଇ ଇ ଧରତୀକେ ଆଇଲୁ, ଇ ଧରାଧାମକେ ଆଇଲୁ, ଏ ବାବୁ, ସେ ସମୟରେ ମା ତତେ କାଣା କରିଥିଲା? ନେଇ ଖାଇ ଖୁଆଇଥିଲା, ନି ପିଇ ପିଆଇଥିଲା, ଏ ବାବୁ, ନିଜେ ନେଇ ଶୋଇକରି ଶୋଇଥିଲା। ଶୋଇଥିଲା। ହେଲେ କାଣା ହେଇଛି ଜାନିଛୁ? ଏ ବାବୁ, ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରଲୁ ଚିହ୍ନି ରେ, ମନ ତାହାକୁ ନି ପାରଲୁ ଚିହ୍ନି। ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନେଇ ଦେଲୁ ଥିରି ପାନି ରେ, ଏ ଦିନେ ନେଇ ଦେଲୁ ଥିରି ପାନି। ମାଇଝିର କଥାକେ ଗାରେ ନେଇ କାଟୁ, ମାଇଝିର କଥାକେ ଗାରେ ନେଇ କାଟୁ, ଗାରେ ନେଇ କାଟୁ, ଗାରେ ନେଇ କାଟୁ। ହେଲେ ମାଇଝିର କଥାକେ ବୋଲେ ଗାରେ ନେଇ କାଟୁ। ଏ ବାବୁ, ଇଟା କାଁଟା ଆସିଛେ କି, କାଁ ମାସ ଇଟା ବୋ? ହଁ। ଇଟା ଅଶ୍ଵିନ ମାସ। ଅଶ୍ଵିନ ମାସ, ଦଶରା ମାସ ବୋ ଫକୁଆ। ହଁ, ମୁଇଁ ହେଟା ପାସରି ଦେଇଥିଲି ବୁଆ। ଦୁର୍ଗା ପୂଜା ହେଲାନ। ହଁ। ସାର୍ବଜନୀନ ଦୁର୍ଗା ପୂଜା। ହଁ। ଏ ବାବୁ, ହଁ। ହେଲେ ଅସିତ ଘର ଯେତେବେଲେ ଶାଢ଼ୀ ଖଣ୍ଡେ ଘିନିଛନ୍, ତୋର ମାଇଝି ଦେଖିକିରି ସହି ପାରୁଛେ କାଁ? କେନ୍ତା କରି ହେଲେ ସହି, ହେତାଟା ଦେଖିଲେ ସହି ପାରବା କାଁ? 28,000 ଦେଇକିରି ଘିନିଛନ୍ ଶାଢ଼ୀ। 28,000 ବୋଲେ? ହଁ। ତୋର ମାଝି ବି ନି ସହି ପାରେ, ମୋର ମାଝିର କଥା ଛାଡ଼। ନା ବୋ, ମୁଇଁ କେନେ ବିହା ନି ନ ଯେ। ମୁଇଁ କେନେ ବିହା ନି ନ? ବିହା ନି ହେବା। ନି ହେବା। ବେକାର ହେଇଗଲା ତୋର ଜୀବନଟା। ଠିକ କହୁଛୁ। ଠିକ କହୁଛୁ ଗା, ଇନୁ ପିଟି ମାରି ହେଇକରି। ଆରେ ଭକୁଆ, 16 ସହସ୍ର ଗୋପ ନାରୀ ମାନଙ୍କର ସାଙ୍ଗେ ମୁଇଁ ଫେର ଲୀଳା କରୁଛେ। ଲୀଳା କରୁଥିଲେ କାଁ କରବୁ, ଖେଲା ନି କରି ପାରବା। ଠିକ କହୁଛୁ, ଠିକ କହୁଛୁ, ଠିକ କହୁଛୁ। ଯେ ଭକୁଆ, କାଣା ହେଇଛେ ଜାନିଛୁ? ହଁ, ହଁ। ହେଲା, ତୋର ମାଇଝି ଯେତେବେଲେ ଶାଢ଼ୀ ଘିନବା ଲାଗି କହୁଛେ, ହଁ। ବଲାଙ୍ଗୀର ସୋରୁମ ଶାଢ଼ୀ, ଶାଢ଼ୁ ସରୋବର ଯେନ୍ ସେ ଶାଢ଼ୀ ସରୋବର, ହଁ, ହଁ। ସମ୍ବଲପୁରୀ କଟନଟା ଯେନେ ମିଲୁଛି। କଟନ? ହଏ, ହେନକେ ଯାଉଛୁ। ଆରେ କାଁ ବୋଲଛୁ ଜାନିଛୁ? କାଁ ବୋଲଛୁ? ଆଜ୍ଞା, ପିଓର ଶାଢ଼ୀ ପୁରା ଦେଖ, ସମ୍ବଲପୁରୀ ଅରିଜିନାଲଟା ପୁରା ବୋଲୁଛୁ। ହଁ, ପୁରା ସୁତିଟା। ହଁ? ହଁ। ବୁଟା ପଡ଼ିଥିବା ବୋଲୁଛୁ। ହଁ। ହେଲେ ମାଝିର ମନ ଇଆଡ଼େ କୁଲକୁଲ ମୁଲମୁଲ ହେଇଯାଉଛି। ହସି ତୋର ଘରର କଥା। ତୁଇ ବି ହସି ହସି ପଶି ଯାଇଛୁ ଦୁକାନକେ। ଦୁକାନ ଦେଖି ଦେଇଛୁ। ଦେଖି ଦେଇଛୁ କେଡ଼େ ନି କେଡ଼େ ଦୁକାନ ଭଲ୍ ଶାଢ଼ୀ ମିଲୁଥିବା ବୋଲି। ଲାଇଟ ଲାଗି ଯାଇଛେ ବେଲକେ। ହେଲେ ପଇସା ହିସାବ କଲା ବେଲେ ହେନା ମନେ ରଖିଛୁ କାଁ ହେଇଥିଲା ଜି? କାଁ ହେଲା? ନା ବୋ, ମତେ ଫୋନ କରିଥିଲୁ କାଏଁ ଜି? ହଏ, ତୋତେ ଫୋନ କଲି ଯେ କାଁ ଅସୁବିଧା ହେଲା କାଁ? କାଁ ବୋଇଲୁ ଫୋନ କରି କରି? ପଇସା ଟିକେ ଫୋନ ପେ କରିଦେବୁ କାଁ ବୋଇଲି। କେତେ ହଜାର ଧରିକି ଯାଇଥିଲୁ? ମୁଇଁ 10,000 ନେଇଥିଲି। 10,000 ଧରି, 10,000 ପାଇବୁ ଭକୁଆ ଶାଢ଼ୀ? 28,000 ପରେ ଲିସାନ ପିଟୁଛେ, 28,000 ଦେଇକି ଘିନିଛେ ଶାଢ଼ୀ ବୋ। ହଁ, ଯେ କାଁ ହେଲା? ଆମେ ଅସିତ ଆମର ମାଇଣ୍ଡ ବ୍ଲୋଇଂ। ନିଶାନ ବାଲା ବୋ। ଏ ମୋବାଇଲ ଦେଇକରି ଆଇଛେ ହେନା। ମୋବାଇଲ ଦେଇକରି ଆଇଛେ। ତୁଇ ସେ କାଁ କଲୁ? ନା ବୋ, ମତେ ବଏଲୁ ଟଙ୍କା 10,000 ପଠେଇ ଦେ ବଏଲୁ। ହଁ, ମୋର 20,000 ହେଲା। ତୋର 10 ଆର୍ ମୋର 10, 20। 20 ହେଇଛି। ହଁ। ଆର୍ ତୋର ଫୋନ କେତେରେ ଦେଲୁ ହେନେ? ଫୋନ 5,000ରେ ଦେଇଛେ। ବେଲେ କେତେ ହେଲା? 25। 25,000 ଟଙ୍କା ଦେଇକି ଶାଢ଼ୀ ଘିନିଦେଲୁ। ହଁ। ନା ବୋ, ଏଡ଼େ ଭକୁଆ ଥିଲୁ ତୁଇ। କାଁ ହେଲା ଜି? ତୋରଟା କାଣା କାଣା ଘିନିଛୁ? ମୋରଟା? ହଁ। ମୋରଟା ଖାଲି ଚପଲ ସାରେ ଘିନନି। ଚପଲ ଘିନିଛେ ଭକୁଆ। ଆବ ତତେ ଯେନକେ ଦେଖବେ ହେଟା ପିନ୍ଧବୁ ବଏଲେ ସିନେ। ହେ ଗୁଡ଼କେ ନି ଦେଖନ୍ ପହଲା। ଗୁଡ଼କେ ଦେଖବେ। ହଁ। ପେଣ୍ଟ ସାର୍ଟ କେନ୍ତାଟା ପିନ୍ଧିଛୁ ଦେଖବେ। ମୁଇଁ କେନେ ପେଣ୍ଟ ସାର୍ଟ ଆର୍ ପିନ୍ଧୁଛେ ଯେ। ଏ ଭକୁଆ, ଆଜିକାଲି ଦୁନିଆ କାଣା ହେଲା ଜାନିଛୁ? କାଣା ହେଲା? ଯେ ପେଣ୍ଟ ସାର୍ଟ ଟିକେ ଭଲଟା ଲଗେଇଛେ, ହଁ। ଭଲ ଗାଡ଼ି ଗୁଟେ ଧରିଛେ, ହଁ। ଭଲ ଚଷମା ଟିକେ ଲଗେଇଛେ, ହଁ। ଏ ବାବୁ, ହଁ। ଆର୍ ଏନ୍ତା ନାଇଁ ନି ଖାସନ୍ କାଁ ବୋ? ହଁ। ପୁଡ଼ିଆ ଗୁଟେ ଖାଇକି ଥୁକୁଛେ। ହଁ। ହେଟା ବଡ଼ ସେଠ ବୋଲବେ ହେତାକେ। ତ ତୁଇ ତ ମନୁ ଟିକେ ଅତକା ଟକିଆଟା ପିନ୍ଧିଛୁ ଯେନ୍ତା କରିବି। ହଏ, ହଏ। ହଁ। ତୋର ପକେଟକେ ଟାମୁଡୁ ତ ଆର୍ ମୋର ପକେଟକେ ଘାଟ ମାରିମା। ପକେଟରେ କାଣା ଅଛେ ବୋଲୁଛୁ? ହଁ। ନା ବୋ, ପକେଟ କାଁ କରମି? ପକେଟ ଭିତରେ କାଣା ଅଛେ ଯେ ବହରା? ପକେଟ ଭିତରୁ ବାହାର କରମା? ହଁ। କାଣା ଦେଖବୁ? ହଁ। ଭକୁଆ ହାଲୁ ନଥିବ। ଏ ବାବୁ। ହେନା କାଣା ବାହାରବା? କାଣା ବାହାରବା? ହାଁ? କାଣା ବାହାରବା? ଏ ବାବୁ। ହେନା ଅଛେ। କାଣା ଅଛେ? ବାହାରଲାଟା ଅଛେ। କାଣା ଅଛେ? କାଣା ଅଛେ? ସେ 2 ଟଙ୍କିଆ ତଲବ ଗୁଟା ତିନେ ଚାରେ ଧରିଥିବୁ, ଆର୍ ଅଲଗା କାଣା? ନା ବୋ, ମୁଇଁ ତ ହେଟା ଛାଡ଼ିକରି କେନିଟା ନାଇଁ ଖାଁ। କିଏ? ହେଟା। ହେତ୍କି ଦେଖାଇ ହନ। ଠିକ କହୁଛୁ। ହଁ। ହେଲେ ବାବୁରେ, ହଁ। 25,000 ଟଙ୍କା ଦେଇକି ତୋର ଶାଢ଼ୀ ଖଣ୍ଡେ ଘିନି ପାରିଲୁ ମାଝି ଲାଗି, ହଁ। ତୋର ଲାଗି ଚପଲ ହଲେ ଘିନଲୁ। ହଁ। ଆରେ ଭକୁଆ, ତୁଇ ବି ସମ୍ବଲପୁରୀଟା ଗୁଟେ ପିନ୍ଧି ଦେଇଥିତୁ ବେଲେ, ଯେତେବେଲେ ଯାଇଥିତ ଦୁର୍ଗା ପୂଜାରେ ଭାଇ ଜୋତିଆ କରି, ଦୁହି ମାଝି ମନୁଷ ଆଉଛନ୍ ରେ ମୋର ଝି ଜୁଆଇଁ ବୋଲଥିତେ ନି କାଁ, ଆର୍ ତୋର ଯେନ୍ କାଁ ଗାଡ଼ି ରଖିଛୁ ବୋ? ପୁଲସୁର। ପୁଲସୁର। ପୁଲସୁର ଗାଡ଼ି ଗୁଟେ ରଖିଛୁ। ହଁ। ଠିକ କହିଛୁ। ଏ ବାବୁ, ହେ ଗାଡ଼ିରେ ଯେତେବେଲେ ଯାଇଥିତ ଭୁର୍ ଭୁର୍ ଥେନି କିନି, ହଁ। ହେତେବେଲେ ଦେଖିଥିତେ ତୋର ଶାଶ ଘରର ଲୋକ ଆର୍ ନି କେନ୍ତା ହେଇଥିତେ। ଏ ପୁଆ ଆଉଛେ ରେ, ଗଣେଶର ଢୁଲିଆ ଆଉଛେ ରେ, ଆଉଛେ ରେ ବୋଲଥିତେ। ଥଣ୍ଡା ଲାଗଲା ଯେ ଖୁଲି ଦେଇଛେ, ଥୁଆ ହେଇଛେ ଦେଖ ସମ୍ବଲପୁରୀ ସାର୍ଟ। ହଇ, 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 ଠିକ କହିଲୁ, ଥଣ୍ଡା ଲାଗଲା ନି କାଁ? ଥଣ୍ଡା ଲାଗଲା ଯେ ଖୁଲି ଦେଇଛେ। ତେଣୁକରି ବାବୁରେ, ହଁ। ଯେନ୍ ମା ବୁଆ ତୋତେ ଜନମ କଲେ, ହେ ମା ବୁଆର ଚିନ୍ତା ଟିକେ କଲୁ। କର୍ମା, କର୍ମା, ଇନୁ ଇଆଡ଼କେ କର୍ମା, ଭଲ। ତୋର ଶଲା ମାନେ ଅଛନ୍ ପରେ ପାଞ୍ଚଟା। ହଁ। ହେତାକର୍ ଲାଗି କାଁ କାଁ ଡ୍ରେସ ଘିନିଛୁ? ହେତାକର୍ ଲାଗି କାଣା ନେଇ ଦେମି ବୋ, ହେତାକର୍ ଲାଗି ଚଡ଼ି ଖଣ୍ଡେ ଖଣ୍ଡେ ନେଇ ଦେମି। ନା ବୋ, ଶୁନ୍ ତ। ଏ ବାବୁ, ହେତାକର୍ ଲାଗି ଯେନ୍ ଘିନିଛୁ ସମ୍ବଲପୁରୀ ଗୁଟେ ଗୁଟେ ଗାମଛା, କିଛି ନାଇଁ ହେଲେ କେତେ କେତେ ହେଇଥିବା ହେଟା? କେତେ ବୋ, ଟଙ୍କା 50-60 ଲେଖାନ୍ ଦେଇକି ଘିନି। 50-60 ଲେଖାନ୍, 1250 ଲେଖାନ୍ ଦେଇଛେ ଆର୍ ଘିନିଛେ, ମୁଇଁ ଜାନିଛେଁ। ଏ ତୋର ବାରୁ, ତୋର ବାରୁ। ତୁଇ ତ ମହାଜନ ମାଡ଼ ଖୁଆବୁ ବୋ। ହେଲେ ବାବୁରେ, ହଁ। ତୋର ବୁଆ ଯେନ୍ ହେଡ଼େ କ୍ରିକେଟା ମଇଲା ଯେନ୍ ପିନ୍ଧୁଛେ ଧୁତି ଗୁଟେ, ହେଟା ନି ଦେଖ, ତୋର ଆଁଖ୍ ନି ଦିଶବା? ହଁ, ବୁଢ଼ା ହେଲାନ ଆର୍ କା ଭଲଟା ପିନ୍ଧବା ନା। ତୋର ମା ଯେନ୍ ଦେଖ ତ, ଏ ବାବୁ, ହେ ଚପଲ ସିଲେଇ କରି ପିନ୍ଧୁଛେ। ବୁଢ଼ା ବୁଢ଼ୀ ଲୋକ ହେନ୍ତାଟା ପିନ୍ଧସନ୍ ବୋ। ଠିକ କହିଛୁ। ହେତି ଲାଗି ତୋତେ ଜନମ କରିଛନ୍। ବାବୁରେ, ଗଛଟେ ରୁହିଥିସନ୍ କାଁ କରି ଲୋକ? ଗଛଟେ କାଁ କରି ରୁହିଥିସନ୍ ଲୋକ? ଫଲ୍ ଫଲଲେ ଖାମୁ ବୋଲି। ହେଲେ କାଣା ହେଇଛି? ଗଛେ ବଡ଼ ହେଲେ କାଟ ଯା। ଇଏ ତାର ମାଝିର ବୋଲେ ପଡ଼ିଛେ ଆର୍ କାଁ କରିଛେ ଜାନିଛ? ଆଁ? ହେଲେ ମାଝିର କଥାକେ ଗାରେ ନାଇଁ କାଟୁ, ଗାରେ ନାଇଁ କାଟୁ, ଗାରେ ନାଇଁ କାଟୁ। ମାଝିର କଥାକେ ଗାରେ ନାଇଁ କାଟୁ, ଗାରେ ନାଇଁ କାଟୁ, ଗାରେ ନାଇଁ କାଟୁ। ଶାଢ଼ୀ ଘିନି ଦେସୁ ବାରି ବାରି, ଶାଢ଼ୀ ଘିନି ଦେସୁ ବାରି ବାରି ରେ ମନା, ରେ ମନା, ରେ ମନା, ନାଇଁ ପାରଲୁ ଧରି। ଦିନେ ନାଇଁ ପାରୁଛୁ ନାମ ଧରି, ଦିନେ ନାଇଁ ପାରୁଛୁ ନାମ ଧରି ରେ ମନା, ରେ ମନା, ରେ ମନା, ଦେଲୁ ପାସୋରି। ଇତାକେ କୁଟୁମର ଜଞ୍ଜାଲଟା ଖାଇ ଦେଇଛେ, ଇ ଗଣେଶର ଢୁଲିଆକେ। ସକାଲ ପାଇଲେ 3000 ଟଙ୍କା ନଉଛେ। ନା ବୋ। ସବ୍ ଜାନଲ ନ 3000 ବୋଲି କାଁ ବୋ? ଆବ ନାଇଁ ଜାନୁ ହେଟା ଆମେ। ଏ ବାବୁ। ଏଥିରେ ଖରାପ କି ଅଛି? ହେ ବୁଆ ମାକେ ଯଦି ତୁଇ କେନ୍ ଜିନିଷଟେ ଘିନି ଦେଇଥିତୁ, ତୋର ବୁଆ ମା କେତେ ଉସତ ହେଇଥି ଜାନିଛୁ? ହଁ, ହଁ, ହେବା ଆଜ୍ଞା, ହେବା। ବାବୁରେ, ତୋର ବୁଆ ମା କେତେ ଉସତ ହେଇଥିତେ ଜାନିଛୁ କେଁ? କାଲକେ ଗଲା ବେଲକେ ଘିନି ନେଇ ଦେମି ଯେ। ଦେଖ, ହେଟା ମନେ ରଖିଥିବୁ। ହଁ, ହଁ। ଆରେ କୁଟୁମର ଜଞ୍ଜାଲେ ଘାଟି ହେଉଛୁ ନା, ଝୁମୁରା ନାଇଁ ଲାଗେ ତତେ ରେ, ମନ ଝୁମୁରା ନାଇଁ ଲାଗେ ତତେ। କୁଟୁମର ଜଞ୍ଜାଲେ ଘାଟି ହେଉଛୁ ନା, ଝୁମୁରା ନାଇଁ ଲାଗେ ତତେ ରେ, ଏ ମନ ଝୁମୁରା ନାଇଁ ଲାଗେ ତତେ। ତୋର ପିଲା ଛୁଆ ତତେ ହେନ୍ତା କରବେ, ଟାକିଥା ଦିନା କେତେ ରେ, ଏ ମନ ଟାକିଥା ଦିନା କେତେ। କେନ୍ତା କରବେ ଯେ? ତୋର ପୁଅ ଝି ତତେ ହେନ୍ତା କରବେ, ଟାକିଥାର ଦିନା କେତେ ରେ, ଗଣେଶର ଟାକିଥାର ଦିନା କେତେ। ତତେ ହେନ୍ତା କରୁନ୍ ବୋ। କାହାକେ? ମୋର ଛୁଆ ପିଲା ନେ ପରେ ବିହା ନି ହେବ ମୁଇଁ। ଏ ବାବୁ, ତୋର ପୁଅ ଝି ବି ତତେ ହେନ୍ତା କରବେ। କାଁ ବୋଲବେ? ଇ ପରେ ବିହା ନି ହେବା। ତତେ ଆର୍ କେନେ ଟୁକେଲ ଦେବେ ରେ? ଏ ଟୁକେଲ କାଁ କରମି ମୁଇଁ? ଟୁକେଲ କାଁ କରମି? କାଁ କରବା ପରେ ଟୁକେଲ? ନା ହୋ, ରଜା ଘରର ଛୁଆ ମୁଇଁ ପରେ, ମତେ ଏ ଦେଖ ତ। କେତେ କାଣା ରାନ୍ଧି ବାଢ଼ିକି ଦେସନ୍ ଜାନିଛୁ, କିଛି ନି ଖାଏ। ଇତାର ଘରୁ ଦହି ଟିକେ, ହେ ତାର ଘରୁ ଛେନା ଟିକେ, ହେ ତାର ଘରୁ ମହି ଟିକେ ଚୁରେଇ ଚୁରେଇ ଖାଏସି। ଚୁରେଇ ଚୁରେଇ ଖା। ହଁ। ଆରେ, କଥାରେ ଅଛେ ବେଟା। କାଣା ଅଛି? ବୁଢ଼ା ବିହା ପରକେ। ହଁ। ଆର୍ ଗାମୁଡ଼ସାର ଘର ଚୋରକେ ବଏଲା। ଠିକ୍ କହିଛି। ଏସୁର, ଏସୁର, ଏସୁର ବୋଲଥିବୁ, ଆର ବର୍ଷ ଯାଇକରି ହେବା। ଫେର୍ ଆର ବର୍ଷ ବିହା କରମି ବୋଲବୁ, ନାଇଁ ହେଇପାରେ, ଫେର୍ ପରକେ। ଠିକ୍ କହିଛୁ। ଫେର୍ ପରକେ, ଫେର୍ ପରକେ, ଯାଉଥାଉ ନ। ହେନ୍ତା କିଛି ହଉଥିବା ନ? ହଁ, ଆର୍ କାଁ ବୟସଟେ ଅଛେ ଯେ ତୋତେ ଟୁକେଲ ଦେବେ। ଠିକ୍ କହୁଛୁ, ଠିକ୍ କହୁଛୁ। ଦେଖ, ପାଞ୍ଚଟାର ବୁଆ ମୁଇଁ, ମୋର୍ ପିଲା ଗୁଟେକେ ବିହା କରି ସାରିଲି ନ। ହଁ। ନା ବା? ହେ ଦେଖ, ଆମର ବାବୁ ଦେଖ, ତାସା ବଜାଉଛି। ହେଟା? ହଁ। ଆରେ ଇଟା ଯେ? ବାବୁରେ, ଆରେ କୁଟୁମର ଜଞ୍ଜାଲେ ଘାଣ୍ଟି ଦେଉଛେ ଯେ, ଝୁମୁରା ନି ଲାଗେ ତତେ ରେ, ଏ ମନ ଝୁମୁରା ନି ଲାଗେ ତତେ। ତୋର ପିଲା ଛୁଆ ତତେ ହେନ୍ତା କରବେ, ଟାକିତାର ଦିନା କେତେ ରେ, ଏ ମନ ଟାକିତାର ଦିନା କେତେ। କୁଟୁମର ଜଞ୍ଜାଲେ ଘାଣ୍ଟି ହେଉଛୁ ନା, ଝୁମୁରା ନି ଲାଗେ ତତେ। ତୋର ପୁଅ ଝି ତତେ ହେନ୍ତା କରବେ, ଟାକିତା ଦିନା କେତେ ରେ, ମନ ଟାକିତା ଦିନା କେତେ। ବିପିନ ବୋଲୁଛେ ହେତା ଭୂତ ଦିନେ, ବିପିନ ବୋଲୁଛେ ହେତା ଭୂତ ଦିନେ, ହେତା ଭୂତ ଦିନେ, ହେତା ଭୂତ ଦିନେ। ଆରେ ବୋଲୁଛେ ବିପିନ ହେତା ଭୂତ ଦିନେ, ହେତା ଭୂତ ଦିନେ, ହେତା ଭୂତ ଦିନେ, ହେତା ଭୂତ ଦିନେ। ଯେନ୍ ସମୟରେ ଏ ବାବୁ, ତତେ ଜହମ ନେବା ପିଟି ମାରି, ତତେ ଜହମ ନେବା ପିଟି ମାରି ରେ ମନା, ଏ ମନା, ରେ ମନା, ନେ ପାରଲୁ ଧରି। ଏ ଦିନେ ନେ ପାରୁଛୁ ନାମ ଧରି, ଦିନେ ନେ ପାରୁଛୁ ନାମ ଧରି ରେ ମନା, ଏ ମନା, ରେ ମନା, ଦେଲୁ ପାସୋରି।